ହ୍ୟାଲୋ ଷ୍ଟୁଡେଣ୍ଟ, ଗୁଡ୍ ଇଭିନିଂ। ଆଜି ଆମେ ପଢ଼ମା କାଣା? ଗସାଗୁ। କାଣା ପଢ଼ମା? ଗସାଗୁ। ଗସାଗୁର ତାର ପୁରା ନାମ କାଣା? ଗ ରେ ହଉଛେ ଗରିଷ୍ଠ, ସା ରେ ହଉଛେ ସାଧାରଣ, ଆର୍ ଗୁ ରେ ହଉଛେ ଗୁଣନୀୟକ। ବୁଝିପାରଲ? ଗରିଷ୍ଠ, ସାଧାରଣ, ଗୁଣନୀୟକ। ଆମେ ବି ଇଟା ଦୁଇଟା ତିନିଟା ପ୍ରଣାଳୀରେ କରିପାରମା ଗସାଗୁ। ପହିଲା କର୍ମା ଆମେ ମୌଳିକ ଗୁଣନୀୟକ ପ୍ରଣାଳୀ। କାହିଁ ପ୍ରଣାଳୀରେ? ମୌଳିକ ଗୁଣନୀୟକ, ମୌଳିକ ଗୁଣନୀୟକ ପ୍ରଣାଳୀ ଦ୍ୱାରା ଗସାଗୁ। ହେଲା। ଆର୍ ଗୁଟେ ପ୍ରକାର କର୍ମା କାଣା? ସଂକ୍ଷିପ୍ତ ପ୍ରଣାଳୀ। ସଂକ୍ଷିପ୍ତ ପ୍ରଣାଳୀ। ବୁଝିପାରୁଛ? ଦୁଇଟା ପ୍ରଣାଳୀରେ ଆମେ ବର୍ତ୍ତମାନ ମୁଇଁ ତମକୁ ଗସାଗୁ ବତାମି। ଫାର୍ଷ୍ଟ ମନେ କର ତମକୁ ଦେଲା ସେ କାଣା ଦେଇଛେ, 12 ଆର୍ 16ର ଗସାଗୁ କର ବୋଇଲା। କେତେର? 12 ଆଉ 16। କେତେର? 12 ଆଉ 16ର ଗସାଗୁ କର ବୋଇଲା, ର ଗସାଗୁ ବାହାର କର ବୋଇଲେ। ବୋଇଲେ ଆମେ କାଁ କର୍ମା? 12ର ଆମେ ଗୁଣନୀୟକ ଗୁଡ଼ାକ ବାହାର କର୍ମା। ବୁଝିପାରୁଛ କି ନି? 12 ତାର ଅର୍ଥ କେନ୍ କେନ୍ ଖନ୍ଦାରେ ଅଛେ। ବୁଝିପାରଲ? 12ର ଗୁଣନୀୟକ ଗୁଡ଼ିକ କାଣା କାଣା? ଆମେ ଆଗ 12ର କିଏ ଲେଖମା? 12ର କିଏ? 1। ତାପରେ କେନ୍ ଖନ୍ଦାରେ ଯାଉଛେ? 2। 2 ପରେ କେନ୍ ଥରେ ଯିବା? 3 ଖନ୍ଦାରେ ଯିବା। 3 ପରେ କେତେରେ ଯିବା? 4। 4 ପରେ କେତେ ଯାଉଛେ? 6। 6 ପରେ କେତେରେ ଯାଉଛେ? 6 ପରେ 12। ଆର୍ ବାଟେ ବାଟେ କେହି ନାଇଁ ଯେନ୍ 12। ତାର ଇଟା ଗୁଣନୀୟକ ଗୁଡ଼ିକ। ତାପରେ 16ର ଗୁଣନୀୟକ କାଢ଼ିଦେମା ଆମେ। 16ର ଗୁଣନୀୟକ ଗୁଡ଼ାକ କାଢ଼ିଦେମା। ବୁଝି ହେଲା କି ନି? 16ର କିଏ କିଏ? ପହିଲା 1 ଖନ୍ଦାରେ ଯିବା, ତାପରେ 2 ଖନ୍ଦାରେ 16 ଅଛେ, 2 ପରେ 3 ଖନ୍ଦାରେ ଅଛେ 16 ନାଇଁ, 4 ଖନ୍ଦାରେ ଅଛେ, 4 ଚଉ 16। 4 ପରେ କେତେ? 5ରେ ନାଇଁ, 6 ନାଇଁ, 7ରେ ନାଇଁ, 8 ଖନ୍ଦାରେ ଅଛେ, 8 ଦୁଗୁଣେ 16। 8 ପରେ କେତେ ହେବା? 9 ଖନ୍ଦାରେ ଅଛେ 16 ନାଇଁ, 9 ପରେ କାଣା? 10। 10 ଖନ୍ଦାରେ ଅଛେ ନାଇଁ, 11 ନାଇଁ, 12 ନାଇଁ, ଆର୍ କେହି ନାଇଁ। ତାପରେ କେତେ? 16। ତାପରେ ଏଇନେ ଦେଖ, ମନେ ରଖବ, 12 ଓ 16ର ସାଧାରଣ ଗୁଣନୀୟକ କାଣା ନେମା? ସାଧାରଣ ଗୁଣନୀୟକ, ସାଧାରଣ ଗୁଣନୀୟକ ନେମା। ସାଧାରଣ ଗୁଣନୀୟକ, 12 ଆର୍ 16ର ସାଧାରଣ ଗୁଣନୀୟକ କିଏ କିଏ? ସାଧାରଣ ଗୁଣନୀୟକ ଗୁଡ଼ିକ କିଏ କିଏ ହେବେ? ଦେଖ, 1 ଦୁଇ ଲୁଗନେ ଅଛେ, 1 ଗୁଟେ ହେବା। ତାପରେ 2 ଦୁଇ ଲୁଗନେ ଅଛେ, 2 ଗୁଟେ ହେବା। 2 ପରେ 3 ଇନେ ଅଛେ, ଇନେ ନାଇନ, ନା ହେ। 4 ଦୁଇ ଲୁଗନେ ଅଛେ, 4 ଗୁଟେ ହେବା। 4 ପରେ ଇନେ 6 ଅଛେ, ଇନେ ଅଛେ ନାଇଁ। ଇନେ 12 ଅଛେ, ଇନେ 12 ଅଛେ, ଇନେ 16 ଅଛେ, ଇନେ 16 ଅଛେ, ଆର୍ କେହି ନାଇଁ, ଖାଲି 4 ତକ ଅଛେ। ଅର ତାପରେ ଥୋଡ଼ା କାଣା ଲେଖବି? 12 ଓ 16ର ବଡ଼ ଗୁଣନୀୟକ କିଏ? ବଡ଼ ଗୁଣନୀୟକ କିଏ? ବଡ଼ ଗୁଣନୀୟକ 4। ବଡ଼ ଗୁଣନୀୟକ 4 ନୁହେଁ ଏଇଟା? 1, 2 ଆର୍ 4 ସାଧାରଣ ପାଇଯା। ତାକର ଦୁଇ ଲୋକର ଭିତରୁ ବଡ଼ କିଏ? 4। ବେଲେ 12 ଓ 16ର ଗସାଗୁ 4। ଏଟା ଗୋଟେ ଏନ୍ତି ପ୍ରକାରରେ ଆମେ କରିପାରମା। ବୁଝିହେଲା? ଗୁଣନୀୟକ ବାହାର କରି। ତାହାକେ ସଂକ୍ଷିପ୍ତ ପ୍ରଣାଳୀରେ କରୁଛା ଦେଖ, 12 ଆର୍ 16। 12ର ଏକ ଘରେ 2 ଅଛେ, 2 ଖନ୍ଦାରେ ଯିବା। ଇନେ ଏକ ଘରେ 6 ଅଛେ, 2 ଖନ୍ଦାରେ ଯିବା। 2 ଛକ 12, 2 ଅଷ୍ଟା 16। ତାପରେ ଯିବେ କେତେ? 2 ତିରି 6, 2 ଚଉ 8। ହଁ କି ନାଇଁ? ବେଲେ ଗସାଗୁରେ ଗୁଟେ ନିୟମ ଅଛେ ଯେ ଆମର ଏଥିରେ ଉହ୍ଲାବାର ସିଷ୍ଟମ ତଲକେ ନାଇନ। ଯଦି ଦୁଇଟା ସଂଖ୍ୟା ଥିବେ, ଦୁହି ଲୁକ ଗୁଟେ ଖନ୍ଦାରେ ଯିବେ ତ ନେମା, ନାହେଲେ ଆର୍ ନିଆ ନାଇଁ ଯେ। ଗସାଗୁ ଏନ୍ତା କରାହେସି। ବେଲେ ଅତଏବ ଗ, ସା ଆର୍ ଗୁ is equal to କାଣା କାଣା ପାଇଲି? 2 ଗୁଣନ 2। ଖାଲି କେବଲ ଇ ଦୁହି ଲୁକ ଗୁଣନ କରାହେବା। ଲସାଗୁରେ ଯେ ସବୁ ଯେତେ ଗୁଣନ କରୁଥିଲା, ଗସାଗୁରେ କାଣା କରାହେବା? ଇ ସାଇଡରେ ଯାହା ରହିବେ ଗୁଣନ କରାହେବା। ବେଲେ ଇ ସାଇଡରେ କେତେ ଅଛେ? 2 ଗୁଣନ 2 is equal to 4। ଆମେ ଯେନ୍ ମୌଳିକ ଗୁଣନୀୟକ ହିସାବରେ ବାହାର କଲା 4, ଆର୍ ସଂକ୍ଷିପ୍ତ ପ୍ରଣାଳୀରେ କଲା, ସମାନ ଉତ୍ତର ବାହାରିଲା କି ନାଇଁ? ହଁ କି ନାଇଁ? ଆଉ ଗୁଟେ ପ୍ରକାର ବି କରି ହେସି। ଦେଖ, ମୌଳିକ ଗୁଣନୀୟକ ହିସାବରେ ତ କଲା, ମୁଇଁ ପୁରା ଗୁଣନୀୟକ ବାହାର କରିକିରି କଲି। ତମେ ଆର୍ ଗୁଟେ ପ୍ରଣାଳୀରେ କେନ୍ତି କରିପାରବ, ଏଟାକେ ଦେଖ। ସେଟା ଆମେ କାଁ କର୍ମା, ଇ 12ର ଆଗ ଆମେ କାଁ କରିଦେମା, 12ର ବାହାର କରିଦେମା ମୌଳିକ ଗୁଡ଼ାକ, ଗୁଣନକ। 2 ଛକ 12, ତାପରେ 2 ତିରି 6। ବେଲେ 12ର କାଣା କାଣା ପାଇଲି? 12 ସମାନ 2 ଗୁଣନ 2 ଗୁଣନ 3 ପାଇଲି, ହଁ କି ନାଇଁ? ତାପରେ 16ର କାଢ଼ିଦେମି ଏନ୍ତା, 16ର କାଢ଼ିଲେ କେତେ ହେବା? 2 ଅଷ୍ଟା 16, 2 ଚଉ 8, 2 ଦୁଗୁଣେ 4, ହଁ କି ନାଇଁ? ବେଲେ ଆମେ 16ର କାଣା କାଣା ପାଇଲି? ତାପରେ 16ର 2 ଗୁଣନ 2 ଗୁଣନ 2 ଗୁଣନ 2। ତାପରେ ଏନେ କାଣା ଲେଖମି? 12 ଓ 16ର ସାଧାରଣ ଗୁଣନକ। କାଣା ଲେଖବି? ସାଧାରଣ ଗୁଣନକ। ସାଧାରଣ ଗୁଣନକ କିଏ କିଏ? ଗୁଣନକ, ସାଧାରଣ ଗୁଣନକ କିଏ କିଏ? ଦେଖ, ଇନେ 2 ଦୁଇ ଲୁକର୍ ନେ ଅଛେ, ପାରେ ଯିବା 2। ତାପରେ ଆର୍ ଘାଏ ଇନେ 2 ଦୁଇ ଲୁକର୍ ନେ ଅଛେ, ଆର୍ ଗୁଟେ 2 ଯିବା। ଇନେ 2 ଅଛେ, ଇନେ ଅଛେ? ନାଇଁ। ଇନେ 2 ଅଛେ, ଇନେ ଅଛେ? ଇନେ 3 ଅଛେ, ଇନେ ଅଛେ? ନାଇଁ। ସେ 2 ଦୁଗୁଣେ 4। ଆମେ ଏନ୍ତି ମଧ୍ୟ କରିପାରମା। ଯେନ୍ ସାଧାରଣ ଗୁଣନକ ଅର୍ଥ ଦୁହି ଲୁକର୍ ନେ 2 ଥରେ ଥରେ ଅଛେ, ଗୁଟେ 2 ଯିବା। ଇନେ ବି ଗୁଟେ ଅଛେ 2, ଇନେ ବି ଅଛେ, ଦୁହି ଲୁକର୍ ନେ ଅଛେ, ଗୁଟେ ଯିବା। ଲସାଗୁରେ କାଣା କରାହଉଥିଲା? ଦୁଇଟା 2ରେ ଗୁଟେ 2 ନିଆ ହଉଥିଲା, ଯୁଡ଼େରେ ଗୁଟେ ନିଆ ହଉଥିଲା। ଯେନ୍ ମାନେ ବଲି ଯାଉଥିଲେ ବି ନଉଥିଲା, କିନ୍ତୁ ଗସାଗୁରେ ଯେନ୍ ମାନେ ବଲି ଯିବେ ତାହାକୁ ନିଆ ନାଇଁ ଯାଏ। କେବଳ ସାଧାରଣ ଦୁହି ଲୁକର୍ ନେ ଥିବାରଟା ନେମା, ଆର୍ ତାହାକେ ଗୁଣନ କରିଦେମା ଯଦି ବୋଇଲେ ଆମେ କାଣା ପାଇମା? ଗସାଗୁ ପାଇମା। ଆର୍ ମୁଇଁ ଦେଖ ତମକୁ ବତେଇଦେଲି, ତମେ କାଁ କରବ, ତମକୁ ଯେନ୍ଟା ସୁବିଧା ହେବା ପରୀକ୍ଷାର ସେ ମେଥଡରେ କରବ, କିନ୍ତୁ ଫାର୍ଷ୍ଟରେ ଆମେ ଶିଖିଥିବାର କଥା, ବୁଝିହେଲା? ଯଦି ନାଇଁ ଶିଖିଥିବା ବୋଇଲେ କୌଣସିଟା ଆମେ ଉତ୍ତର କରି ନାଇଁ ପାରୁ। ହେଲା, ଗସାଗୁରେ ସବୁବେଲେ ମନେ ରଖବ। ତାପରେ ନେକ୍ସଟ ଏକ୍ଜାମ୍ପଲ ଯିମା 2 ନମ୍ବର। ସେ କାଣା କହିଛେ? ଇନେ ଏକ୍ଜାମ୍ପଲରେ କହିଛେ ଯେ 10, ତାପରେ 15 ଆର୍ 20ର ଗସାଗୁ। 10, 15 ଆର୍ 20ର ଗସାଗୁ କର, ର ଗସାଗୁ କହିଲା। ହେଲା, ବୋଇଲେ ମୁଇଁ କାଁ କରମି? ଫାର୍ଷ୍ଟ 10ର କାଁ କରମି? ମୌଳିକ ଗୁଣନକ ଗୁଡ଼ାକ ବାହାର କରିଦେବି। 2 ପଞ୍ଚା 10, ବୋଇଲେ 10ର କାଣା କାଣା ପାଇଲି? 10 is equal to 2 ଗୁଣନ 5। ତାପରେ 15ର ବାହାର କରିଦେମି। 15ର ହେଲେ ଏନେ କେତେ ହେବା? 3ରେ ଯିବା, 3 ପଞ୍ଚା 15। 15ର କାଣା କାଣା ପାଇଲି? 3 ଗୁଣନ 5, ହଁ କି ନାଇଁ? ତାପରେ 20ର ଫିର୍ ବାହାର କରିଦେମି। 20ର କାଁ, ଏନେ ନେବି, 2ରେ ନେଲେ 2 ଦଶା 20, ଏନେ 2ରେ ନେଲେ 2 ପଞ୍ଚା 10, ବୋଇଲେ ଏନେ 20ର କାଣା କାଣା ପାଇଲି? 2 ଗୁଣନ 2 ଗୁଣନ 5, ହଁ କି ନାଇଁ? ତାପରେ 10, 15 ଓ 20ର ଗସାଗୁ, 10, 15, 20ର ଗସାଗୁ is equal to କାଁ କରମି ଦେଖ। ପହିଲା ଆମେ କାଁ କରମା, ଯେନ୍ଟା କାଁ କରମା, ତିନି ଲୁକର୍ ନେ ଥିବା ନେମା। ସେନେ ଯୁଡ଼େ ସଂଖ୍ୟା ରହୁଥିଲା ଯେ ଦୁଇଟାରେ ଗୁଟେ ଯାଉଥିଲା, 2 2 ଯଦି ଦୁଇ ଲୁକର୍ ନେ ଥିଲା ଗୁଟେ 2 ନିଆଯାଉଥିଲା। ଇନେ ଦେଖମା ତିନି ସଂଖ୍ୟା ନେ ଯେନ୍ଟା ଅଛେ କମନ ବା ସାଧାରଣ ସେଟା ନେମା। 2 ଇତାର୍ ନେ ଅଛେ, ଇତାର୍ ନେ ଅଛେ, ଇତାର୍ ନେ ଅଛେ? ନାଇଁ ନ। ଇତାର୍ ନେ ଅଛେ? ହଁ। ମାନେ ଦୁଇ ଲୁକର୍ ନେ ଅଛେ, ଇତାର୍ ନେ ଅଛେ? ନାଇଁ ନ, ନାଇଁ ଯାଏ। ଇତାର୍ ନେ 5 ଅଛେ, ଇତାର୍ ନେ 5 ଅଛେ, ଇତାର୍ ନେ 5, ସମସ୍ତଙ୍କର ନେ 5, 5 ଯିବା। ଦେଖ, ଇନେ 3 ଅଛେ, ଇନେ ନାଇଁ ନ, ଇନେ ନାଇଁ ନ, କେହି ଆର୍ ନାଇଁ ଯାଏ, ତାଙ୍କର ଗସାଗୁ କେତେ? 5। 10, 15 ଆର୍ 20ର ଗସାଗୁ କେତେ? 5। ଆମେ ତାହାକେ ସଂକ୍ଷିପ୍ତ ପ୍ରଣାଳୀରେ କରିଦଉଁ। 10, 15 ଆର୍ କେତେ? 20। ତାହାକେ ଆମେ ଯଦି କର୍ମା ସଂକ୍ଷିପ୍ତ ପ୍ରଣାଳୀରେ ଦେଖମା, ଏକ ଘରେ ଇଏ 0 ଅଛେ, ଇଏ 0 ଅଛେ, ଆର୍ ଇଏ 5 ଅଛେ। ଆମେ ଜାନିଥିମା ଯେ ଏକ ଘରେ 0 0 ରହିଲା ମାନେ ସେ 2ରେ ବି ଛିଡ଼ବା, ଆର୍ କେତେରେ ଯିବା? 5ରେ ମଧ୍ୟ ଯିବା। କିନ୍ତୁ ଏକ ଘରେ ଯେନ୍ଟା 5 ଅଛେ, ଯିବା 2ରେ? ନାଇଁ ଯାଏ। ବେଲେ ଆମର ଗସାଗୁର ନିୟମ କାଣା କହିସି ଯେ ଯଦି ତିନିଟା ସଂଖ୍ୟା ଦେଇଥିବା, ତିନି ଲୁକ ଯେନ୍ ଖନ୍ଦାରେ ଯିବେ ନେମା, ନାହେଲେ ଆମେ ନେଇ ନାଇଁ ପାରେ। ହଁ କି ନାଇଁ? ବେଲେ ଇନେ ଆମେ ତ ତିନି, ମାନେ ଦୁଇ ଲୁକ 2ରେ ଯିବେ, ଇଏ ନାଇଁ ଯାଏ, ବେଲେ 2ରେ ନେଇ ପାରମା? ନାଇଁ। 3ରେ ଖାଲି ଇଏ ଯିବା, ଇ ଦୁଇ ଲୁକ ନାଇଁ ଯାଏ, ନେଇ ପାରମା? ନାଇଁ। 3 ପରେ 4, 4ରେ ଖାଲି 20 ଯିବା, ଇ ଦୁଇ ଲୁକ ନାଇଁ ଯାଏ, ନେଇ ପାରମା? ନାଇଁ। 5ରେ ସଭିଏଁ ଯିବେ, ସମସ୍ତେ ଯାଉଛନ୍ 5 ଖନ୍ଦାରେ। ବେଲେ 5 ଦୁଗୁଣେ 10, 5 ତିରି 15, 5 ଚଉ 20। ଦେଖ, ଇଏ 2 ଯିବା ଦୁଇ ଖନ୍ଦାରେ, 4 ଯିବା, 3 ନାଇଁ ଯାଏ। ତାପରେ 3 ତିନ୍ ଖନ୍ଦାରେ ଯିବା, ଇ ଦୁଇ ଲୁକ ନାଇଁ ଯାଏ। ବେଲେ ଅତଏବ ତାକର ସଇଲା, ନାଇଁ ନଉ। ତାପରେ ତାକର ଗସାଗୁ ଲେଖି ଦେଇକି କେତେ ଲେଖିମି? ତାକର ଗସାଗୁ କେବଳ 5, ଏକଲା 5 ଅଛେ, 5 ହେବା କି ନାଇଁ? ବୁଝିପାରଲ? ଦୁଇ ତିନି ଉତ୍ତର ସମାନ ବାହାରୁଛେ। ଆମେ ସେ ମୌଳିକ ଗୁଣନୀୟକ ବାହାର କରିକି କଲେ ମଧ୍ୟ ଏନ୍ତି ହେବା। ଗୁଣନୀୟକ ଯେନ୍ କହିଥିଲି ଯେ ଆମେ 10ର ଆଗ ଗୁଣନୀୟକ ବାହାର କରିଦେମା ଯେ କେନ୍ କେନ୍ ଖନ୍ଦାରେ 10 ଅଛେ, ହେଲା। 15ର ଗୁଣନୀୟକ ବାହାର କରିଦେବ, ତାପରେ 20ର ଗୁଣନୀୟକ ବାହାର କରିଦେବ, ତାପରେ ତାକୁ ତିନି ନମ୍ବର କାଣା ନେବ? ସାଧାରଣ ଗୁଣନୀୟକ ନେବ। ସାଧାରଣ ଗୁଣନୀୟକ ଯେତ୍କି ହେବା, ସେଟା ହେବା ସବକର୍ନୁ ବଡ଼ ସାଧାରଣ ଗୁଣନୀୟକ ଯିଏ, ସେଟା ହେବା ଗସାଗୁ। କାଏଁ ଲାଗି ବଡ଼ଟା ନିଆ ହେସି? ଗ ରେ ହଉଛେ ଗରିଷ୍ଠ। ସେଟା ଲଘିଷ୍ଠର ଗୁଣିତକ ନିଆ ହଉଥିଲା, କେନ୍ଥିରେ? ଲସାଗୁରେ। ବୁଝି ପାରୁଛ? ଦୁଇଟା ଏକ୍ସାମ୍ପଲ ଦିଆ ହେଲାନ। ତାପରେ ନେକ୍ସଟ ଏକ୍ସାମ୍ପଲ ଯିମା, କାଣା କହିଛେ? 7, 8 ଆର୍ 9ର କର। 7, 8 ଆର୍ 9ର ଗସାଗୁ ବୋଲୁଛେ। 7 ଆର୍ 9। 7, 7ର କାଢ଼ିଦେମି, 7 ଏକେ 7। ବୋଇଲେ 7ର କାଣା ପାଇଲି? 1 ଗୁଣନ 7। ତାପରେ 8ର 2 ଚଉ 8, 2 ଦୁଗୁଣେ 4, ହଁ କି ନି? 2 ଦୁଗୁଣେ 4। ବୋଇଲେ 8ର କାଣା କାଣା ପାଇଲି? ତାପରେ ଇନେ ନେସି 2 ଏକେ 2 ନେବା କଥା। ତାପରେ 8ର କାଣା କାଣା ପାଇଲି? 2 ଗୁଣନ 2 ଗୁଣନ 2 ଗୁଣନ 1। ତାପରେ 9ର 3 ତିରି 9, 3 ଏକେ 3। ତାପରେ 8, 9ର କାଣା କାଣା ପାଇଲି? 3 ଗୁଣନ 3 ଗୁଣନ 1। ତାପରେ ଏନେ ଲେଖମି 7, 8 ଓ 9ର ଗସାଗୁ। ଗସାଗୁ ଯେତେବେଲେ ଆମେ କର୍ମା କାଣା, ତାର ସାଧାରଣ ଯେନ୍ଟା ଥିବା ନେମା, ଇତାର୍ ନେ 1 ଅଛେ, ଇତାର୍ ନେ 1 ଅଛେ, ଇତାର୍ ନେ 1, 1 ହିଁ ହେବା। ତାପରେ ଇନେ 7 ଅଛେ, ଇନେ ଅଛେ, ଇତାର୍ ନେ ଅଛେ? ନାଇଁ, ନାଇଁ ଦିଆଯାଏ। ଇନେ 3 ଅଛେ, ଇନେ ଅଛେ, ଇନେ ଅଛେ? ନାଇଁ, ଆର୍ କେହି ତ କମନ ନାଇଁ ନା, ଖାଲି 1 ଅଛେ। ଇଟାକର ଗସାଗୁ କେତେ ହେଲା? 1 ହିଁ ହେଲା। ତାହାକେ ଆମେ ସଂକ୍ଷିପ୍ତ ଯଦି ପ୍ରଣାଳୀରେ କର୍ମା, 7, 8 ଆର୍ 9। ବେଲେ ଆମେ ଯଦି ନେମା, ଏଟାକେ କାଁ କର୍ମା? ଏଟାକେ ଯଦି ନେମା, ମନେକର ଏକ ଖନ୍ଦାରେ ହେଇଯିବା। ଆର୍ ତ କେନ୍ସି ଖନ୍ଦାରେ, ମାନେ ଏକା ଖନ୍ଦାରେ ନାଇଁ ଯାନ୍। 7 ଏକେ 7, 8 ଏକେ 8, 9 ଏକେ 9। ବେଲେ ଏନେ ଅତଏବ ଗ ଆର୍ ସା ଆର୍ ଗୁ is equal to 1। ଆର୍ ଗୁଟେ ପଏଣ୍ଟ ଇନେ ମନେ ରଖ ଯେ ଆମେ ଏନ୍ତାଟା ଗସାଗୁ ନାଇଁ କରୁ, ମନେ ମନେ ପୁରା କରିଦେମା। କାଏଁ ଲାଗି? ଦେଖବ ଯେ 7, 8, 9 କୌଣସି ଖନ୍ଦାରେ ହିଁ ନାଇଁ ଯିବା, ଗୁଟେ ଖନ୍ଦାରେ। ହଁ କି ନାଇଁ? ଦେଖମା, ଅପସନ୍ ଆଡ଼େ ଯଦି 1 ଅଛେ ବୋଲେ 1 ଅଟୋମେଟିକ୍ ଲେଖିଦେବ। କାଏଁ ଲାଗି? 7 ଗୁଟେ ମୌଳିକ ସଂଖ୍ୟା, ଆର୍ ବାକି ଯେତେ କାଣା ହେଲା, ସେମାନେ ଯୌଗିକ ସଂଖ୍ୟା। କିନ୍ତୁ ସେଥିର୍ ଭିତରେ ଗୁଟେ ମୌଳିକ ସଂଖ୍ୟା ରହିଯାଇଛେ। ମୌଳିକ ସଂଖ୍ୟା ଅର୍ଥାତ୍ କାଣା? କେବଳ ତାର ଗୁଣନୀୟକ ସଂଖ୍ୟା ଦୁଇଟା, 1 ଆର୍ ସେ ନିଜେ। କିନ୍ତୁ ଯୌଗିକ ସଂଖ୍ୟାର ତାର ଗୁଣନୀୟକ ସଂଖ୍ୟା ଅଧିକା, ସେଥିର୍ ଲାଗି ସେଟା କାଣା ହେବା? ତାର ଯୌଗିକ ସଂଖ୍ୟା ଅଧିକା, କିନ୍ତୁ କାଣା ହେବା? ତାର ଏକକ ଖାଲି 1 ହିଁ ଯିବା, ବୁଝିହେଲା? ତ ଯୌଗିକ ଦ୍ୱାରା କାଣା ଗୁଣନୀୟକ ଅଧିକା ହେଲେ କାଣା ହେଲା? ସେ 7 ସାଙ୍ଗେ ଯେହେତୁ କରା ପଡୁଛେ, ତାର କେବଳ ତାର ଉତ୍ତର କେତେ ଆସବା? 1 ଆସବା। ଆଉ ଗୁଟେ ତାପରେ ନେକ୍ସଟ ଏକ୍ସାମ୍ପଲଟା କର୍ମା। ତାପରେ ନେକ୍ସଟ ଏକ୍ସାମ୍ପଲ କାଣା ଦେଇଛେ ଦେଖ, 12, 24, 48 ଆର୍ 60ର ଗସାଗୁ, ଗସାଗୁ କହିଲେ, ବୁଝିହେଲା? ଆମେ ଏଇଟା ଗୁଟ ଗୁଟ କରି ବାହାର କର୍ମା ଏଗଡ଼ି। ପହିଲା 12ର ବାହାର କର୍ମା, 2 ଛକ 12, ତାପରେ 2ରେ ଗଲେ 2 ତିରି 6, ତାପରେ ଆର୍ ନାଇଁ ଯେ, ହଁ କି ନାଇଁ? ତାପରେ 12 ସମାନ ମୁଇଁ କାଣା ପାଇଲି? 2 ଗୁଣନ 2 ଗୁଣନ 3 ପାଇଲି। ତାପରେ 24ର ବାହାର କରମି, 24ର କଲେ କେତେ? 2, 12 ଦୁଗୁଣେ 24, ତାପରେ 2 ଛକ 12, ତାପରେ 2 ତିରି 6। ବୋଇଲେ 12ର କାଣା କାଣା ପାଇଲି ତାର? 2 ଗୁଣନ 2 ଗୁଣନ 2 ଗୁଣନ 3 ପାଇଲି, ସରି, 24ର। ତାପରେ 48ର ବାହାର କରମି, 48ର ପରେ ଏନେ 2ରେ ଯିବା, 24 ଦୁଗୁଣେ 48, 2ରେ ଗଲେ 12 ଦୁଗୁଣେ 24, 2ରେ ଗଲେ 2 ଛକ 12, ତାପରେ 2 ତିରି 6। ତାପରେ 48ର କାଣା କାଣା ପାଇଲି ମୁଇଁ ତାର? 2 ଗୁଣନ 2 ଗୁଣନ 2 ଗୁଣନ 2 ଗୁଣନ 3, 2 ଦୁଗୁଣେ 4, 4 ଦୁଗୁଣେ 8, 8 ଦୁଗୁଣେ 16, 16 ତିରି 48। ସେଟା ଗୁଣନ ହେଲେ ସେଟା ବାହାରକୁ ଆସିଲା। ତାପରେ 60ର ବାହାର କରମି, 60ର କାଣା ପାଇବି? 2, 30 ଦୁଗୁଣେ 60, 2ରେ ନେଲେ 15 ଦୁଗୁଣେ 30, ତାପରେ ଏଇ 2ରେ ନେଲେ, 3ରେ ନେଲେ 3 ପଞ୍ଚା 15। ବୋଇଲେ 60 ସମାନ କାଣା କାଣା ପାଇଲି? 60 ସମାନ 2 ଗୁଣନ 2 ଗୁଣନ 3 ଗୁଣନ 5। ତାପରେ 12, 24, 48 ଓ 60ର ଗସାଗୁ ସମାନ। କାଁ କରମି ଦେଖ, ଯେନ୍ଟା ସବକନେ ଥିବା ସେଟା ହିଁ ନେମା। 2 ଇନେ ଅଛେ, ଇନେ ଅଛେ, ଇତାନେ ବି ଅଛେ, ଇତାନେ ବି ଅଛେ, ଚାରି ଲୁକନେ 2 ଅଛେ, ଗୁଟେ 2 ଯିବା। ବୁଝିହେଲା? ତାପରେ ନେକ୍ସଟ ଦେଖମା, 2 ଇତାନେ ଅଛେ, ଇତାନେ ଅଛେ, ଇତାନେ ଅଛେ, ଇତାନେ, ଚାରି ଲୁକନେ ଫିନ୍ ଅଛେ, ହଁ କି ନାଇଁ? ଆଉ ଥରେ 2 ଯିବା। ତାପରେ ଦେଖମା, ଦେଖ ଇନେ 3 ଅଛେ, 3 ଅଛେ, 3 ଅଛେ, 3 ଅଛେ, 3 ଯିବା। ତାପରେ ଇତାନେ 5 ଅଛେ, ଆର୍ କଣ କାହାନେ ନାଇନ? ଇ ଦୁଇ ଲୁକନେ 2 ଅଛେ, ଆର୍ କାହାନେ ନାଇନ? ନାଇଁ ଯେ, 2 ଦୁଣେ 4, 4 ତିରି କେତେ? 12। ଇଟାର ଗସାଗୁ କେତେ ହେଲା? 12। ବୁଝିହେଲା? ଆମେ ଇଟାର ଗସାଗୁ ପାଇଗଲା କେତେ? 12। ଆମେ ସଂକ୍ଷିପ୍ତ ପ୍ରଣାଳୀରେ କର୍ମା, 12, 24, 48 ଆର୍ 60। ବୁଝିପାରଲ? ତାହାକେ ଯଦି ସଂକ୍ଷିପ୍ତ ପ୍ରଣାଳୀ କଲେ ଦେଖ, ସବୁ ଚାରିଟା ସଂଖ୍ୟା ଯଦି 2 ଖନ୍ଦାରେ ଯିବେ, ଏକକ ଘରେ ତାକର 2, 4, 8 ଆର୍ 0 ଅଛେ, ହଁ କି ନାଇଁ? ବୋଇଲେ ପହିଲା 2ରେ ଗଲେ 2 ଛକ 12, 12 ଦୁଗୁଣେ 24, 24 ଦୁଗୁଣେ 48, ତାପରେ 30 ଦୁଗୁଣେ 60। ବୁଝିପାରୁଛ? ଫିନ୍ ଏକକ ଘରେ ସବୁ 6, 2, 8, 0 ଅଛେ, ଫିନ୍ 2ରେ ଯିବା, 2 ତିରି 6, 2 ଛକ 12, ତାପରେ 2 ଦୁଗୁଣେ 4, 2 ଚଉ 8, 24 ଦୁଗୁଣେ 48, ତାପରେ କେତେ ଯିବା? 2 ବୋଇଲେ 15 ଦୁଗୁଣେ 30। ହଁ କି ନାଇଁ? ତାପରେ ଇଏ 3ର ବାହାରଲା ନା, 2 ଖନ୍ଦାରେ ଯିବା? ନାଇଁ, 6 ଯିବା, 24 ଯିବା, କିନ୍ତୁ 15 ନାଇଁ ଯାଏ। 3ରେ ଗଲେ ଇଏ ଯାଉଛେ, ହଁ କି ନାଇଁ? ଇଏ ବି ଯିବା, ଇଏ ବି ଯିବା, ଇଏ ବି ଯିବା, ସମସ୍ତେ ଯିବେ 3ରେ। ବୋଇଲେ 3ରେ ନେମା ଆମେ, 3 ଏକେ 3, 3 ଦୁଗୁଣେ 6, 3 ଅଷ୍ଟା 24, 3 ପଞ୍ଚା 15। ସମସ୍ତେ ଗଲେ। ତାପରେ 1 ତ ବାହାରଲା ନ, ତାପରେ ଇଏ ତ 2 ଖନ୍ଦାରେ ଯିବା, ଇଏ ଯିବା, କିନ୍ତୁ 5 ଯିବା ଆର୍ ନାଇଁ, କେହି ଆର୍ ଗୁଟେ ଖନ୍ଦାରେ ନାଇଁ ଯନ୍, ଯେହେତୁ ତାକର ଗସାଗୁ କେତେ ହେବା? ଗ, ସା ଆର୍ ଗୁ is equal to ଆମେ ଲେଖିଦେମା 2 ଗୁଣନ 2 ଗୁଣନ 3, ବୋଇଲେ 2 ଦୁଗୁଣେ 4, 3 12। ସେ ଆମେ ଯେନ୍ ମୌଳିକ ଗୁଣନୀୟକରେ ବାହାର କରିଥିମା, ସେଟା 12 ବାହାରିଛି କି ନାଇଁ? ସେଟା ବି 12 ପାଇଲା କି ନାଇଁ? ବୋଇଲେ ଦୁଇ ଆଡ଼େ ତ ସମାନ ହେଲା କି ନାଇଁ? ବୋଇଲେ ଆମେ ସଂକ୍ଷିପ୍ତ ପ୍ରଣାଳୀରେ ବି ଯେନ୍ଟା କର୍ମା, ତାହାକେ ମୌଳିକ ଗୁଣନୀୟକରେ ବି ଆମେ କରିପାରମା। ବୁଝିହେଲା? ଗସାଗୁରେ ମନେ ରଖ ସବୁବେଲେ କେବଳ ଇ ସାଇଡରେ ଯାହା ଥିବେ କରାହେସି, ତଲ ଆଡ଼େ ଯାହା ଥିବେ କରା ନାଇଁ ଯାଏ। ବୁଝିପାରଲ? ନାହେଲେ ତଲ ଆଡ଼ଟା ଗୁଣନ କରିଦେଲ ବୋଇଲେ ତମରଟା ଭୁଲ ହେଇଯିବା। ତାପରେ ଆମେ ଦେଖମା ଗୁଟେ କ୍ରମ ବିଭାଜନ ଦ୍ୱାରା ଗସାଗୁ ନିର୍ଣ୍ଣୟ କେନ୍ତି କର୍ମା ଯେ ଆମେ ବର୍ତ୍ତମାନ ପଢ଼ମା। ଆମେ ତ ପଢ଼ଲା ଦୁଇଟା ପଦ୍ଧତିରେ କେନ୍ତି କରାଯାଇସି ଜାନଲା, ହଁ କି ନାଇଁ? ଆର୍ ଗୁଟେ ବଡ଼ ବଡ଼ ସଂଖ୍ୟା ମାନକୁ ଆମେ ଯେତେବେଲେ ଗସାଗୁ କର୍ମା, କାଁ ଆସି ଆମେ ସଂକ୍ଷିପ୍ତ ପ୍ରଣାଳୀରେ ବି ଯଦି ମନେକର ନାଇଁ ବାହାରି ପାରଲା, କ୍ରମ ବିଭାଜନ ଦ୍ୱାରା ଆମେ ଗୁଟେ କାଁ କର୍ମା, ଗସାଗୁଟେ କରିପାରମା। କ୍ରମ ବିଭାଜନ ପ୍ରକ୍ରିୟା ଦ୍ୱାରା ଗସାଗୁ। କ୍ରମ ବିଭାଜନ ଦ୍ୱାରା, କ୍ରମ ବିଭାଜନ ଦ୍ୱାରା ଗସାଗୁ ନିର୍ଣ୍ଣୟ, ଗସାଗୁ ନିର୍ଣ୍ଣୟ। କ୍ରମ ବିଭାଜନ ଦ୍ୱାରା ଗସାଗୁ, ହେଲା, ଦ୍ୱାରା ଗସାଗୁ ନିର୍ଣ୍ଣୟ କର୍ମା। ଇଥିର୍ ପଏଣ୍ଟ ମାନେ ଦେଇଛେ, ଆମେ ପହିଲା ପଏଣ୍ଟ ମାନେ ଆମେ ଲେଖି ଦଉଁ, ତାପରେ ତାହାକୁ ବୁଝେଇଦେବି। ଦୁଇଟି ସଂଖ୍ୟାର, ଦୁଇଟି ସଂଖ୍ୟାର ଗସାଗୁ ନିର୍ଣ୍ଣୟ କରିବା ବେଲେ, ଗସାଗୁ ନିର୍ଣ୍ଣୟ କରିବା ବେଲେ, କରିବା ବେଲେ ବଡ଼ ସଂଖ୍ୟାକୁ ଭାଜ୍ୟ ନେଇ, ବଡ଼ ସଂଖ୍ୟାକୁ ଭାଜ୍ୟ ନେଇ, ଭାଜ୍ୟ ନେଇ, ବଡ଼ ସଂଖ୍ୟାକୁ ଭାଜ୍ୟ ନେଇ ସାନ ସଂଖ୍ୟା ଦ୍ୱାରା, ସାନ ସଂଖ୍ୟା ଦ୍ୱାରା ଭାଗ କରାଯିବ, ଭାଗ କରାଯିବ। ଭାଗ କ୍ରିୟା, ଭାଗକ୍ରିୟା ଶେଷ ହେଲେ, ଭାଗକ୍ରିୟା ଶେଷ ହେଲେ, ଭାଗକ୍ରିୟା ଶେଷ ହେଲେ ଯଦି ଭାଗଶେଷ, ଯଦି ଭାଗଶେଷ ନ ରହେ, ନ ରହେ ଅର୍ଥାତ୍ ଶୂନ ରହିବା ତାର ଅର୍ଥ ହେଲା, ତେବେ ଭାଜକ ହିଁ ଗସାଗୁ ହେବ। ଭାଜକ ହିଁ ଗସାଗୁ ହେବ। ପଏଣ୍ଟ ମାନେ ମନେ ରଖ, ତାପରେ ମୁଁ ଉଦାହରଣ ମାଧ୍ୟମରେ ବତଉଛେଁ। ଦୁଇଟି ସଂଖ୍ୟାର ଗସାଗୁ ନିର୍ଣ୍ଣୟ କରିବା ବେଲେ ବଡ଼ ସଂଖ୍ୟାକୁ ଭାଜ୍ୟ କରମା, ହେଲା। ଯଦି ଆମେ ଦୁଇଟା ସଂଖ୍ୟା ଆମେ କାଁ କରମା, ଗସାଗୁ କରୁଛୁଁ, ସେଥିରୁ ବଡ଼ ସଂଖ୍ୟା ଯିଏ ଥିବା ଭାଜ୍ୟ, ହେଲା, ଆର୍ ସାନ ଯିଏ ଥିବା ସେତେ କାଁ କରମା, ତାର ଦ୍ୱାରା ଭାଗ କରମା, ଅର୍ଥାତ୍ ସେ ଭାଜକ ହବା। ଆର୍ ଭାଗ କ୍ରିୟା ଶେଷ ହେଲେ ଯଦି ଭାଗଶେଷ ନ ରହେ, ଯଦି ଭାଗଶେଷ କାଣା ହେବା, ଶୂନ ହେବା, ତେବେ ସେ ଶେଷ ଭାଜକଟା ହେବା କାଣା? ଗସାଗୁ। ମନେ ରଖିଥ ପଏଣ୍ଟଟା। ତାପରେ ଯଦି ଭାଗଶେଷ ରହିଯାଏ, ଏନା ଆହୁରି ଦେଇଛେ, ଯଦି ଭାଗଶେଷ ରହିଯାଏ, ରହିଯାଏ, ତାହା ଭାଜକ ହୋଇ ପୂର୍ବ ଭାଜକକୁ, ପୂର୍ବ ଭାଜକକୁ ଭାଜ୍ୟ କରି ପୁଣି ଭାଗ କରାଯିବ, ଭାଗ କରାଯିବ ଏବଂ ଭାଗଶେଷ ଶୂନ ହେବା ଯାଏ, ଭାଗଶେଷ ଶୂନ ହେବା ଯାଏଁ ଭାଗକ୍ରିୟା ଚାଲୁ ରହିବ। ଭାଗକ୍ରିୟା ଚାଲୁ ରହିବ। ବୁଝିହେଲା? ଯେ ପର୍ଯ୍ୟନ୍ତ ଶେଷ ନା ହେବା, ତାକେ ଆମେ କାଁ କରୁଥିମା? ଭାଗକ୍ରିୟା କରି ଚାଲମା। ତାପରେ ଶେଷ ଭାଜକ, ଶେଷ ଭାଜକ, ଶେଷ ଭାଜକ ହିଁ ଗସାଗୁ ହେବ। ବୁଝିହେଲା? ମନେ ରଖିଥ ଖାଲି ପଏଣ୍ଟଟା, ମୁଇଁ ତାକେ ବୁଝଉଛେ ଉଦାହରଣରେ। ସେ କହିଲା ଯେ ଯଦି ଭାଗଶେଷ ନାଇଁ ରହିବା, ତେବେ ସେ ଭାଗଶେଷ କି ସେ ଭାଜକ ହେବା ଗସାଗୁ। ଯଦି ଭାଗଶେଷ ରହି ଯାଉଛି, ତାହା ଭାଜକ ହୋଇ ପୂର୍ବ ଭାଜକ, ଯେନ୍ଟା ପୂର୍ବରୁ ଭାଜକ ଥିଲା, ତାହାକେ ଫିର୍ ଭାଜ୍ୟ କରିକିରି ପୁଣି ଭାଗ କ୍ରିୟା କରାଯିବ ଏବଂ ଭାଗଶେଷ ଶୂନ ହେବା ଯାଏଁ ଭାଗ କ୍ରିୟା ଚାଲବା। ଯେତେ ପର୍ଯ୍ୟନ୍ତ ଶୂନ ନାଇଁ ବାହାରିଛେ, ସେତେ ପର୍ଯ୍ୟନ୍ତ କାଁ କରୁଥିମା? ତାହାକେ ହରଣ କରି କରି ଚାଲୁଥିମା। ତାପରେ ଶେଷ ଭାଜକ ଯେନ୍ଟା ବାହାରବା, ସେଟା ଗସାଗୁ ହେବା, ଭାଗଶେଷ ଯେତେବେଲେ ହେବା, ହେଲା। ଆଉ ଗୁଟେ ପଏଣ୍ଟ ଦେଇଛି ଦେଖ, ଏଟା ଦୁଇଟା ସଂଖ୍ୟା ଥିଲେ, ତିନିଟା ସଂଖ୍ୟା ଦେଇଥିଲେ କାଣା ଦେଇଛି ସେ ଦେଖମା। ଦୁଇ ପଏଣ୍ଟଟା ଆଗ ଲେଖି ଦଉଁ, ତାପରେ ତାକୁ ଉଦାହରଣ ମାଧ୍ୟମରେ ଇ ଯେନ୍ ପଏଣ୍ଟ ମାନେ କହିଛି ଯେ ତାହାକେ ବୁଝେଇ ଦେମି ଭଲ ଭାବେ, ବୁଝିହେଲା? ସଂଖ୍ୟା ନେଇକି ପୁରା କର୍ମା, ଏମିତି ଖାଲି ଟୁଣା କହିଦେଲେ ତ ନା ହେ, ପ୍ରମାଣ କରିକି ଦେଖାମି ଯେ କେନ୍ତି କରି ହଉଛେ, ବୁଝିହେଲା? ତାପରେ ତିନୋଟି ସଂଖ୍ୟା ଥିଲା, ଏଟା ଦୁଇଟା ସଂଖ୍ୟା ଥିଲା, କେନ୍ତି କରବ କହିଲା? ତିନୋଟି ସଂଖ୍ୟା ଥିଲେ, ତିନୋଟି ସଂଖ୍ୟା ଥିଲେ ସବୁଠାରୁ ବଡ଼ ସଂଖ୍ୟାକୁ, ସବୁଠାରୁ ବଡ଼ ସଂଖ୍ୟାକୁ, ସବୁଠାରୁ ବଡ଼ ସଂଖ୍ୟାକୁ ମଝି ସଂଖ୍ୟା, ମଝି ସଂଖ୍ୟା ଦ୍ୱାରା ଭାଗ କରାଯାଏ, ଦ୍ୱାରା ଭାଗ କରାଯାଏ, ଭାଗ କରାଯାଏ। ଭାଗକ୍ରିୟା ପୂର୍ବ ପଦ୍ଧତି, ଭାଗକ୍ରିୟା ପୂର୍ବ ପଦ୍ଧତି, ପୂର୍ବ ପଦ୍ଧତି ଅନୁସାରେ ଚାଲି ଶେଷ ହେବା ପରେ, ଶେଷ ହେବା ପରେ ପୁଣି ସାନ ସଂଖ୍ୟାକୁ, ସାନ ସଂଖ୍ୟାକୁ ଭାଜ୍ୟ କରି, ଭାଜ୍ୟ କରି ପୂର୍ବ ଭାଗକ୍ରିୟା, ପୂର୍ବ ଭାଗକ୍ରିୟା, ପୂର୍ବ ଭାଗକ୍ରିୟାର ଶେଷ ଭାଜକ ଦ୍ୱାରା, ଭାଜକ ଦ୍ୱାରା, ଶେଷ ଭାଜକ ଦ୍ୱାରା ଭାଗ ଦିଆଯାଇ, ଭାଗ ଦିଆଯାଇ ଭାଗକ୍ରିୟା, ଭାଗକ୍ରିୟା ଶେଷ କରାଯିବ, ଶେଷ କରାଯିବ। ହେଲା, ଶେଷ ଭାଜକ, ଶେଷ ଭାଜକ ହିଁ ଗସାଗୁ, ହିଁ ଗସାଗୁ ହେବ। ହେଲା, ପଏଣ୍ଟ ଯୋଡ଼ାକ ମୁଇଁ ଲେଖିଦେଲି, ତମେ ଜାନଲ। ଏହାକୁ କ୍ରମ ବିଭାଜନ ପ୍ରକ୍ରିୟା କୁହାଯାଏ। ଇ ପ୍ରକ୍ରିୟାକେ କାଣା କୁହାହେସି? ଏହାକୁ କ୍ରମ ବିଭାଜନ ପ୍ରକ୍ରିୟା କୁହାଯାଏ। ବୁଝିହେଲା? ଇଦେ କାଇଁ ପ୍ରକ୍ରିୟା କୁହାହେସି? କ୍ରମ ବିଭାଜନ ପ୍ରକ୍ରିୟା କୁହାହେସି। ହେଲା, ଯଦି ତିନିଟା ସଂଖ୍ୟା ଥିବା, ସବୁଠାରୁ ବଡ଼ ସଂଖ୍ୟାକେ ମଝି ସଂଖ୍ୟା ଦ୍ୱାରା ଭାଗ କରାଯାଏ, ଆର୍ ଭାଗକ୍ରିୟା ପୂର୍ବ ପଦ୍ଧତି, ପୂର୍ବ ବେଲେ 1 ନମ୍ବର ପଏଣ୍ଟରେ ଯେନ୍ତି କହିଥିଲି, ସେନ୍ତି ହେବା। ଶେଷ ହେବା ପରେ ପୁଣି ସାନ ସଂଖ୍ୟାକୁ ଭାଜ୍ୟ କରି ପୂର୍ବ ଭାଗକ୍ରିୟାର ଶେଷ ଭାଜକ ଦ୍ୱାରା ଭାଗ ଦିଆଯାଇ ଭାଗକ୍ରିୟା ଶେଷ କରାଯିବ, ଆର୍ ଶେଷ ଭାଜକ ହିଁ ଗସାଗୁ ହେବା। ଇ ପଦ୍ଧତିକେ କାଁ କୁହାହେସି? କ୍ରମ ବିଭାଜନ କୁହାହେସି। ବୁଝିହେଲା? ତମକୁ ମୁଇଁ କ୍ରମ ବିଭାଜନ ଦ୍ୱାରା ଗସାଗୁର ଉଦାହରଣ ଦେବି କିରି ସଂଖ୍ୟା ମାଧ୍ୟମରେ ଆମେ କେନ୍ତି କର୍ମା। ବୁଝିପାରଲ? ପହିଲା 1 ନମ୍ବର ଏକ୍ଜାମ୍ପଲ ଦେଖ, ସେ କହିଛେ କାଣା? 1 ନମ୍ବର ଏକ୍ଜାମ୍ପଲରେ କହିଛେ ଯେ, ସେ କହିଛେ କାଣା? 16 ଆର୍ 24, 16 24ର ଗସାଗୁ। ହେଲା, କେନ୍ ପଦ୍ଧତିରେ କର୍ମା? କ୍ରମ ବିଭାଜନ ଦ୍ୱାରା ଗସାଗୁ କର୍ମା। ସେ ଆମକୁ ପହିଲା କାଣା କହିଥିଲା ଯେ ଯଦି ଦୁଇଟା ସଂଖ୍ୟା ଥିବା, ଯିଏ ବଡ଼ ତାହାକେ ଆମେ କାଣା କର୍ମା? ଭାଜ୍ୟ କହିଥିଲା ଆମର 1 ନମ୍ବର ପଏଣ୍ଟ। ହଁ, 24କେ ଭାଜ୍ୟ କଲି। ତାପରେ ଯିଏ ସାନ ସେ ତାର ଦ୍ୱାରା ଭାଗ କର୍ମା, ଅର୍ଥାତ୍ ସେ ହେବା ଭାଜକ। ଦେଖମା, ହରଣ ଯେନ୍ତି କରସନ୍ ଏନେ ସେନ୍ତି, ହରଣ ଯେନ୍ତା ସେନ୍ତା, କିଛି ଅଲଗା ଡିଫରେନ୍ସ ନାଇଁ ବା ଅଲଗା ନାଇଁ। 16 ଏକେ 16, 16 ଦୁଗୁଣେ 32 ହେଇଯାଉଛେ, ବେଲେ ଏନେ 16 ଏକେ 16 ପକାଲି, ତାପରେ ବିୟୋଗ କରମି, 14ରୁ 6 ଗଲେ କେତେ? 8। ଇନେ 1ରୁ 1 ଗଲେ କେତେ? 0। ଆର୍ 0 ନା ଲେଖ, 8 ଲେଖ। ତାପରେ ସେ ଆମକୁ କାଣା ପଏଣ୍ଟରେ କହିଥିଲା ଯେ ଯଦି ଭାଗଶେଷ ରହିଯିବା, ରହିଲା କେତେ? 8। ଯଦି ଭାଗଶେଷ ରହିଯିବା, କାଁ କରବ? ଇଟାକେ କରାହେବା ଭାଜକ, ଆର୍ ଭାଜ୍ୟ କିଏ ହେବା? ସେ ପୂର୍ବ ଭାଜକ ଯିଏ ଥିଲା, ବେଲେ 16 ଇନକେ ଆଏବା। ଇଟାକେ ଫିର୍ ହରଣ କର୍ମା। ବୁଝିହେଲା? 8 2 ଗୁଣେ 16, 16ରୁ 16 ଗଲେ 0। ସେ କହିଥିଲା ଯେ ଶେଷ ଭାଜକ ହିଁ ଗସାଗୁ। କେତେଟା ଭାଜକ ପାଇଲା ଆମେ? 1, 2। ବେଲେ ଇତାକର ଦୁଇ ଭିତରେ ଶେଷ କିଏ? 8। ବେଲେ 16 ଓ 24ର ଗସାଗୁ 8। ବୁଝିପାରୁଛ? ତମେ ସଂକ୍ଷିପ୍ତ ପ୍ରଣାଳୀରେ ବି ଗସାଗୁ କରିକି ଦେଖବ, ସମାନ ନା ହେଲେ ମତେ କହିବ। ବୁଝିପାରିଲ? ତାପରେ ଯିମା 2 ନମ୍ବରଟା। ଏକ୍ଜାକ୍ଟ ବାହାରବା। ବଡ଼ ବଡ଼ ସଂଖ୍ୟା ମାନକେ ଏନ୍ତି କରାଯାଇସି, ବୁଝି ହେଲା କି ନି? ଗୁଟେ ଗୁଟେ ନାଇଁ ବାହାରେ ଆମେ। ତାପରେ ମନେକର 45 ଓ 25ର ଗସାଗୁ ବୋଇଲେ, ହେଲା, ଆମେ କ୍ରମ ବିଭାଜନ ପଦ୍ଧତିରେ କର୍ମା ଗସାଗୁ। ପହେଲା କାଣା କର୍ମା? ଯେ ବଡ଼ ଅଛେ ତାହାକେ ଭାଜ୍ୟ କରାହେବା। ବଡ଼ କିଏ ଅଛେ? 45। ଯିଏ ସାନ ଅଛେ ତାହାକେ କାଣା କରମି? ଭାଜକ କରମି ବା 25, ହଁ କି ନାଇଁ? 25କେ କଲି ଭାଜକ। ତାପରେ କାଣା କରମି? ହରଣ ଯେନ୍ତି କରସି, 25 ଦୁଗୁଣା 50 ଯିବା ନା? ନାଇଁ ଯାଏ। 25 ଏକେ 25, 5ରୁ 5 ଗଲେ 0, ତାପରେ 4ରୁ 2 ଗଲେ 2, 20 ବାହାରଲା। ତାପରେ କାଁ କରବି? ଯଦି ଭାଗଶେଷ ରହିଯାଇଛେ, ଇଏ ହେଇଯିବା ବର୍ତ୍ତମାନ କାଣା? ଭାଜକ। ଇ 25 ଆଇବା ଇନକେ, ଆର୍ ସେ ହେବା ଭାଜ୍ୟ। ତାପରେ 20 ଏକେ 20, ତାପରେ ଏଇନା କାଁ କରବି? 25 ତଲେ 20 ଗଲେ 5ରୁ 0 ଗଲେ 5, 2ରୁ 2 ଗଲେ 0। ହେ 5 ଫିର୍ କାଣା ହେବା? ଭାଜକ ହେବା। ଫିର୍ କିଏ ଯିବା ଇନକେ? ଇ 20 ଯିବା ଇନକେ। ତାପରେ 5 ଚଉ 20, ବେଲେ 20ରୁ 20 ଗଲେ କେତେ? 0। ବୁଝି ପାରଲ? ବେଲେ ଆମର ଶେଷ ଭାଜକ ହିଁ ଗସାଗୁ ବୋଲି ସେ ବାରମ୍ବାର କହିଛେ। 1, 2 ଆର୍ 3ଟା ମୁଇଁ ପାଇଲି ଭାଜକ। ବେଲେ ଶେଷ ଭାଜକ କିଏ? 5। ବେଲେ 45, 20ର ଗସାଗୁ କେତେ ପାଇଲି ମୁଇଁ? 5 ହେଲା। କେତେ ପାଇଲି ମୁଇଁ? 5 ବାହାରଲା। ବୁଝି ପାରୁଛ? ହଁ, କିଛି ଫରକ ନାଇଁ ନ, ଖାଲି କରବାର ମେଥଡଟା ଟିକେ ଶିଖ। ବୁଝି ପାରଲ? ତାପରେ ଯିମା ନେକ୍ସଟ ଏକ୍ଜାମ୍ପଲକେ। ତାପରେ ନେକ୍ସଟ ଏକ୍ଜାମ୍ପଲରେ ଦେଇଛେ 120 ଆର୍ 36ର ଗସାଗୁ। କେତେ ଦେଇଛେ? 120 ଆର୍ 36ର ଗସାଗୁ କହେଲା। ବେଲେ ଆମେ କ୍ରମ ବିଭାଜନ ଦ୍ୱାରା ଗସାଗୁ କରମା। ପହେଲା ସଂଖ୍ୟାନୁ ବଡ଼ କିଏ? 120, ତାକେ କରମି ଭାଜକ, ସରି, ଭାଜ୍ୟ, ଆର୍ ଭାଜକ କାହେ କରମି? 36। ବେଲେ ଆମେ ଏଥର ହରଣ ଯେନ୍ତି କରସୁଁ କରମା, 36 ଖନ୍ଦା, 36 ଏକେ 36, 36 ଦୁଗୁଣେ କେତେ ହଉଛେ ଦେଖିବି, 2 ଛକ 12, 2 1, 2 ତିରି 6, 1 7, 36 ତିରି 72, ତାପରେ, ସରି, 36 ଦୁଗୁଣେ 72, 36 ତିରି କେତେ ହଉଛେ ଦେଖିମି, 3 ଛକ 18, 8, 1, 3 ତିରି 9, 1, 10, 108, ତାପରେ 36 ଚଉ, 4 ଛକ 24, 4, 2, ତାପରେ 4 ତିରି 12, 13, 14, 144 ହଉଛେ। 36 ଚଉ, 4 ଛକ 24, 4 2, 4 ତିରି 12, 2କେ 14, ବେଲେ 144 ଚଉ ଯିବା? ନାଇଁ ଯା, ଆମର ପାଖରେ ତ 120 ଅଛେ, ବେଲେ କେତେ ଯିବା? ତିରି ଯିବା, ତିରି ଗଲେ କେତେ? 108। ବେଲେ ଇ 0ରୁ 8 ନାଇଁ ଯେ, ଇନୁ କେ 1 ଦେଲା, 10ରୁ 8 ଗଲେ 2, ତାପରେ ଇନୁ କେତେ ଅଛେ? 1 ଅଛେ, 1ରୁ 0 ଗଲେ 1, ତାପରେ ଇନେ କେତେ ଅଛେ? ଇନେ ତ 1ରୁ 1 ଗଲେ 0 ଆର୍ କାଣା, ବେଲେ ଇନେ କାଣା ହେବା? ଇ 36ଟା ଇନକେ ଆଏ, ବୁଝିପାରଲ? ସେ ହେଇଯିବା ବର୍ତ୍ତମାନ ଭାଜ୍ୟ, 12 ତିରି 36, 36ରୁ 36 ଗଲେ 0। ଯୁଡ଼େ ଭାଜକ ଅଛେ, ଶେଷ ଭାଜକ ଗସାଗୁ। ଅର୍ଥାତ୍ 120 ଆର୍ 36ର ଗସାଗୁ କେତେ ପାଇଲି? 12 ପାଇଲି, ସରି, କେତେ ପାଇଲି ମୁଇଁ? 12 ପାଇଲି। କେତେ ପାଇଲି? 12 ପାଇଲି। ବୁଝିପାରୁଛ? କେତେ ପାଇଲି ମୁଇଁ? 12 ପାଇଲି। ହେଲା, ଆଜିର୍ ଲାଗି ଏତ୍କି ପଢ଼ିଥାଉଁ। ଆମେ ନେକ୍ସଟ କ୍ଲାସରେ ତିନିଟା ସଂଖ୍ୟା ଦେଇଥିବା, ଆମେ କେନ୍ତି କି କ୍ରମ ବିଭାଜନ ହିସାବରେ ଆମେ ଗସାଗୁ କର୍ମା, ସେଟା ପଢ଼ମା। ବୁଝିହେଲା? ଆଜିକାଲି କେବଳ ଦୁଇଟା ସଂଖ୍ୟାର କ୍ରମ ବିଭାଜନ ଦ୍ୱାରା ଗସାଗୁ କେନ୍ତି କରାଯାଇସି ପଢ଼ଲା। ଆମେ ନେକ୍ସଟ ଟାଇମ୍ ତିନିଟା ସଂଖ୍ୟା ଦେଇଥିବା, କ୍ରମ ବିଭାଜନ ପଦ୍ଧତି ଦ୍ୱାରା କେନ୍ତି କରି ଗସାଗୁ କର୍ମା ଆମେ ଶିଖମା। ବୁଝିହେଲା?